ମୁଇଁ ଭୋଟ ଦେମି ବୋଲି ସତରେ, ମତେ ନାଇଁ ଛେକ ସତେ ବାଟରେ, ତାକେ ମାରିଦେମି ମୁଇଁ ଲାତରେ। କିଏ ଗୁଟେ ବି ନାଇଁ ଆବାର୍ ରେ ବୁଆ। ମୋକେ ସେନେ ଭୋଟ ଦେବାର ରେ ବସାବେ ବୋଲଛେ ଯେ ଚାଲି ପାରବାର ନି। ପାକେଟ ଗୁଟେ ପୁଣି ପିତା। ମୋର୍ ସାଇକେଲ ନେଇଛେ, ପମ୍ପ ନାଇଁ ନ। ତୋକେ ବସା ନାଇଁ ବଲବାର ରେ ଭାଇ। ମୁଇଁ ତୋକେ ସାଇକେଲ ବସା ବୋଲି କରି କହିଲି କେଁ ରେ ଭାଇ? ହେଁ? ତୋକେ ହେବାଲି ଏତେ ବୁରକୁଟି କେନ୍ତା କରୁଛୁ ତୁଇ? ମୁଇଁ ଗୁଟେ କଥା ପଚରଉଛେଁ, ତୁଇ ନେଇ ନେଲେ ବି ମୁଇଁ ଚାଲି କରି ଯିମି ନ ଆର୍ ଭୋଟ ଦେମି ନ ରେ, ଯେ ତୁଇ କାହାକେ ଦେବୁ କହ ତ? ମୋର୍ ବୁଆକେ ନେଇ କହେଲାର୍ ନା, କାହାକେ ଭୋଟ ଦେବି ଯେ ତମକେ କାଣା କହେବି? ତୋର୍ ବୁଆକେ ସେ ନେଇ କହେଲା, ତ ମୋକେ ତ କହେତୁ। ଛାଡ଼ ରେ ଛାଡ଼, ମୁଇଁ ଯାଉଛେଁ ନା, ଲୋକମାନେ ଭୋଟ ଦେଇ ଗଲେ ନା, ଟାଇମ୍ ହେଲା ନା। ଶୁନ୍, ଶୁନ୍, ଶୁନ୍ ରେ, ଟିକେ ଶୁନ୍। ତୁଇ କାହାକେ ଭୋଟ ଦେବୁ କହ ତ? ତୁଇ ମୋର୍ ହିସାବରେ ଭୋଟ ଦେବୁ କେଁ? କିନ୍ କିନ୍ ପାର୍ଟି 100 ଟଙ୍କା ଲେଖାଏଁ ଦଉଛତ୍ ରେ? ସେଟା ଲାଗି ତ ତୋରଟାକେ ବି ଚୋରେଇ ନେଲେ ରେ ବେସରମିଆ। କେତେ କଥା କହେସୁ ଯେ। ସେ ଦିନ ମୋର୍ ପର୍ସ ହଜିଗଲା କେ ମୋକେ ବେସରମିଆ କହେଲୁ, ମୁଇଁ ସହିଗଲି। ହଁ। ଏ ତୁଇ 100 ଟଙ୍କା ନେ କାର୍ ଲାଗି ବିକି ହଉଛୁ, ମୋକେ ଲାଜ ଲାଗୁଛି, ଛି। ମୁଇଁ ଏତେ ହିନ୍ ନାଇଁ ସେ ରେ, ମୁଇଁ କାର୍ 100 ଟଙ୍କା ଖାଇ କରି ମୁଇଁ ଭୋଟ ଦେଇ ଯିବି? ମୁଇଁ ଇମାନଦାର ନେ ଭୋଟ ଦେଇ ଯାଇଛେଁ ଯେ ମୁଇଁ କାହାକେ ପଦେ କିଛି କହି ପାରବି। ଏ, ଶୁନ୍ ତ ରେ, ଶୁନ୍। ଆର୍ କାଣା ବାକି ରଖିଛ ଯେ ଶୁନବି? କିଛି ଶୁନବାର ନାଇଁ ନା। ଯଦି କାର୍ ପଇସା ଖାଇକରି ତୁଇ ଭୋଟ ଦେଇ ଯିବୁ, ତୋର୍ କାମ୍ ପଡ଼ଲେ ତାର୍ ଲଗେ ଯିକରି କିଛି କହେବା ଲାଗି ତୋକେ ଲାଜ୍ ସରମ୍ ବୋଲବା ଜିନିଷ ଗୁଟେ ଧରି ଖାଇବା। ତୁଇ କାର୍ ପଇସା ନାଇଁ ଖାଇକରି ତୁଇ ଭୋଟ ଦେଇ ଯିଥିବୁ, ତାକେ ଇମାନଦାର ନେ ଯିକରି କିଛି ଗୁଟେ କହିପାରବୁ ତୋର୍ କାମ୍ ପଡ଼ଲେ। ଆରେ, ମୁଇଁ ମୋର୍ କଥା, ମୁଇଁ ତୋକେ ଉପଦେଶ ନାଇଁ ମାଗବାର୍। ମୋର୍ ଯେନ୍ କଥା କହୁଛେଁ, ସେ କଥାର ଜବାବ ତ ଟିକେ ଦେ। ଆମର ମୁଦଣ ଗାଁ ହିରୋ, ତୁଇ ଯା ଯେ ତା କହିଦେବୁ। Take respect, ଇଜ୍ଜତ, give respect. ଆରେ, ଦେଶୀ ମାଲ ମାରିଦେଲା କି ଇଂଲିଶ ଭାଷା ବି ପଲେଇ ଆଉଛି। ସରି ଦା, ସରି, ଭୁଲ ହେଇଗଲା ମୋର୍। ହଁ, ଏବେ ତୁଇ ଲାଇନ୍ କେ ଏଲୁ। ମୁଇଁ ତୋକେ କାଣା ଗୁଟେ ପଚରଉଥିଲି ବାବୁ। ହଁ, 100 ଟଙ୍କା, ସେ 100 ଟଙ୍କା। ହଁ, ର, ର, ଠିକ୍ ଅଛେ। ଯେ ବାବୁ, କିନ୍ ପାର୍ଟି 100 ଟଙ୍କା ଦଉଛ, ସେଟା ମୋକେ କୁହ ତୁଇ। ଦେଖ ଦା, ମୁଇଁ କାର୍ ପଇସା ଖାଇଲାର୍ ନି, ଆଉ କିନ୍ ପାର୍ଟି 100 ଟଙ୍କା ଦଉଛନ୍ ମୁଇଁ ଜାନେନି, ଆର୍ ମୁଇଁ କିଛି ନାଇଁ କହିପାରେ। ଆରେ, ତୁଇ ମୋର୍ ସବୁ କଥାକେ ଉଲ୍ଟା ବୁଝୁଛୁ। କିନ୍ କଥା ଠିକ୍ ହେ ଯେ ସେନ୍ତା ତମେ କହ। ଆରେ, କାଲି ବେଲବୁଡ଼ା ମୁଇଁ ଭାଟିରୁ ଫିରିଥିଲି। ଗୁତୁମୁଡ଼ା ଭାଟିରୁ ଫିରୁଥିଲି କାଲି। ହଁ। ଆରୁ ବାଟେ ଦୁଇ ଜଣ ଭେଟଲେ। ହଁ। ଘୋଡ଼ା ପାକେଟ ଚାରିଟା, ଆରୁ ଟଙ୍କା 100ଟା ଖୁସି ଦେଲେ ମୋର୍ ମୁନାରେ। ହେନ୍ତା। ଆରୁ କହେଲେ ଯେ, ଇଟା ତମେ ଦଦା ଆର୍ ଆମର୍ ବୋଉ ଦୁଇଟା ଭୋଟ ଆମର୍ ଚିହ୍ନରେ ଦେବ ବୋଲି କହେଲେ। ଇଟା କିନ୍ ଚିହ୍ନ ବାଲେ ଦା, ତମର ଘୋଡ଼ା ପାକେଟ ଚାରିଟା ସାଙ୍ଗେ ନେ 100 ଟଙ୍କା ଦଉଛନ୍ ଯେ? ସେଟା ନେଇ ଜାନବାର ବୋଲି ତ ତୋକେ ପଚରଉଛେ ରେ ବେଡ଼ା, କିନ୍ ଚିହ୍ନ 100 ଟଙ୍କା ଦଉଛେ? ସେଟା ଆମର୍ ବୋଉକେ ପଚରାଲେ ଜାନବେ। ତୋର୍ ବୋଉ କେନ୍ତା ଜାନବା? ରାତି ନେ ଫିରଲା ବେଲେ ସେ ଆମର୍ ବୋଉକେ ନି କହିଥିବ କେ, କିନ୍ ଚିହ୍ନ ଏ ଯେ ତମକେ 100 ଟଙ୍କା ଆରୁ ଚାରିଟା ଘୋଡ଼ା ପାକେଟ ଦେଇଛେ ବୋଲି କରି? ଶୁନ୍, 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 ଆଜି ସକାଲର କଥା ଟିକେ ଶୁନ୍। ଶୁନ୍, ଶୁନ୍। ଆଜି ସକାଲେ ଉଠଲି ଆରୁ ତୋର୍ ବୋଉକେ କହେଲି, "ଆରେ କନ୍ୟା, ସେ ମୋର୍ 100 ଟଙ୍କା ଦେ। ଯେନ୍ ସେ କାଲି ଆନିଥିଲି ସେ 100 ଟଙ୍କା।" ସେନ୍ତା କହେଲାକେ ତୋର୍ ବୋଉ କାଣା କହେଲା ଜାନଛୁ? ଏଡ଼େ ଏଡ଼େ ଦେଖଲା ରେ ବାବୁ, ଆରୁ କେଲ୍ ତୋରେ ରଖିଆ, ସେ ବାଟେ ଶୁଇଥିଲୁ ଯେ ଚାର୍ ଚାର୍ଟା ଲୋକ୍ ବୋହି କରି ଆନଲେ ଆର୍ ତୋ ଖଟେ ଢୁଲାଲେ। ଆରୁ ସେ 100 ଟଙ୍କାର କଥା ମୋକେ କହୁଛୁ ବଏଲା ରେ, ଆର୍ ବାରୁନ ଖୁଟା ଧରଲା, ଜାନୁଛୁ? ଯେ ଷ୍ଟୋରି ସରଲା ନ କେନ୍ତା? ମୁଇଁ ଯେ ନେଇ ସରଲା, ର ଟିକେ ଆର୍ ଅଛେ। ଆରୁ କାଣା କହେଲା ଜାନିଛୁ? କାଣା କହେଲା ଗୋ ଦା? କହେଲା ଯେ, ହଇ ରେ ଘୋଡ଼ା ମୁଆଁ, ଗାଡ଼ସୁଆ ପୁଡ଼ାର ମୁଆଁ, 100 ଟଙ୍କା ଲାଗି ତୋର ଭୋଟକେ ବିକଲୁ ବଲି କହେଲା ରେ ବାବୁ, ବାଡ଼ୁନ ଖୁଟା ଧରଲା ଆରୁ କପଡ଼ା କାଚା କାଚିଲା ରେ।